ଅଏଲା ଭାତ। ଆରେ ଭାତ, ହେ ହାତୀ ଯା, ହେ ଭାତ, ହେ ଐରାବତ। ମୋବାଇଲ ପଢ଼ବାକେ ଇଚ୍ଛା ନି ଲାଗବାର୍, ମାତଲ ଥଲା ଏତ୍କି ବେଲେ ହେଲା ନି ହେବାର୍। ଏ, କେନ୍ତା କରମୁ ଲେଖା? ତାଲ୍ ନାଟୁ। ନାଟୁ? ହଁ। ନାଟୁ। ବଡ଼ ଲୋକ ବେଟା ଲୋ, ଲମ୍ବା ଲମ୍ବା ତୁଳା ତୁଳା, ବେଟା, ବେଟା। ଠୁମକା ଖଣ୍ଡେ ଲଗା ତ ଖାଲି ଉକିନ ସବୁ ଭୁଲ। ଲଗାଇ, ଲଗାଇ, ଲଗାଇ। ବଡ଼ ଲୋକର ବେଟା। ଲମ୍ବା ଲମ୍ବା ଚୁଲ। ଏ ଜାଲ, ମାଷ୍ଟର ଯଦି ଦେଖିଦେବା, ଦେବା ଦୁଲ ଦୁଲ। ମାଷ୍ଟର ଦେଖିଦେବା, କାଣା ଦେଖିଦେଲା ନା? ଇଟା ହେ ଗା, ଏ ଅଲଜ୍ଜା ଦୁଇଟା। ଶଲା 2 ମିନିଟ୍ ଲେଟ୍ କରି ଯେ, ବଡ଼ ଲୋକର ବେଟି ବୋଲିକରି ଚୁଲ୍ ଘିଚାଘୁଚି ହଉଛ। ହେଁ? ନାଇଁ, ନାଇଁ, ଘିଚାଘୁଚି ତ ହେଲ। ତୁଇ ତାର ପେଣ୍ଟ ଭିତରେ ଲୁକୁଛୁ, ସେ ତୋର ପେଣ୍ଟ ଭିତରେ ଲୁକୁଛେ। ବେଲେ ଭଣା ଭିତରେ ଲୁକା ଲୁକି ହେଲା ପରା ହଉଛ। ତୋର ପେଣ୍ଟ ତୋକେ ତ ଭଗବାନ ଦେଇଛେ, ତୋର ପେଣ୍ଟ ଭିତରେ ଲୁକତୁ କି ନି? ଆରେ ଏ ପିଲା, ତୁଇ ତୋର ପେଣ୍ଟ ଭିତରେ ଲୁକତୁ କି ନି? ହେ ତାର ପେଣ୍ଟ ଭିତରେ କାଏଁ ଲୁକି ଯାଉଛୁ ବାପା? ହେଁ? କାଓ? କଲେ ନାଳ। ଆରେ ନିଜର ପେଣ୍ଟ ନିଜେ ଲୁକୁ, ହେଁ? ଏମିତି କଲେ ତ ହେତା। ତୁମ ପରା ବେ, ଶଲେ ଇତାର ତାର ପେଣ୍ଟ ଭିତରେ ଲୁକୁଛେ, ଏବେ ନିଜର ପେଣ୍ଟ ଭିତରେ ଲୁକୁଛେ। ଚଲୋ, ପାର୍ଟ ସାର୍ଟ ନି କିଛି ନି, ଖାଲି ପେଣ୍ଟ ଭିତରେ ଲୁକବି, ସେ ଇତି ଲୁକବି, ଚଲୋ। ଆପଣ ମାଲିକ ଦେଖିଲେ ନାଲ। ଏ ହେଲା କା ତମର ଦୁଇଟାକେ? ହାଁ, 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 ହାଁ କରି ଡେଗୁଛ ଯେ। ମୁଇଁ ମାରଲି କେଁ? ମାରବାର ନି ତାର ହାଁ, ହାଁ କରି ଡେଗୁଛ ନା ତମେ। କେଁ ହେଲା ତମକେ? ନାଇଁ ତ ପେଲୋ ପଲା କେ ହଉଛୁ ଗା? କେ ପାଇ ଗଲୁ କେ ରେ ନାଲ? ହେ ଗା, ଏ କାଲ, ତୋକେ ତ ମୁଇଁ ଗଦି ଦେଲି, ପଟି ଦେଲି, ତୁମ ପରି କରି ବସିଥା, ହେତା ହାତେ କାନି ବସିଛୁ? ହେତା ଯଦି ଶିରା ଛିଡ଼ି ଗଲା କି ଧମନୀ ଛିଡ଼ି ଗଲା, କେନେ ଯୋଡ଼ବା? ମୁଇଁ ମାଷ୍ଟର ହେ ଗା, ଡକ୍ଟର ନି ସେ। ମୋର୍ ଭିତରେ ନିନ୍ତି କାମ ନି କର ବାପା। ହାରି ଗଲି। ହଉ, ବାପା କାଳ ନାଲ, ମୋର୍ ଜୀବର୍ ଧନ, ମୋର୍ ଗଲାର୍ ମାଲ, ତମର୍ ଦୁଇଟା ବାପା କେଲ୍ ତ ଖେଚଡ଼ ଖେଲିଦେଲ ବାପା, ମାଷ୍ଟରକେ ଜୋକର ବନି ଦଉଛ ନା ବାପା। ଏଜ୍ ସକାଲ ସକାଲ ମୁଇଁ ପଲି ଆଇଛି, ଭଲ୍ କରି ପାଠ ସାଠ ଟିକେ ପଢ, ତମକେ ପୁରା ବ୍ରିଫଲି ମୁଇଁ ପଢାବି ଆଜି। ପୁରା ଏନ୍ତି ଘର ଧੜ ଧାଡ଼ ଧੜ ଧାଡ଼ ଯିବା ନା ପାଠ ଆଜି, ହେଲା? ଆଜି ପତାଲ ବୁଲି ଯିମି, ପୁରା ଫଟାଫଟ, ଫଟାଫଟ କହିଦେବି। ଆଜି ସବୁ ମୁଖସ୍ଥ, କଣ୍ଠସ୍ଥ, ଉଦରସ୍ଥ ହେଇଯାଇଛି। ଆରେ ମୋର୍ ଶେର୍ ଦୁଇଟା, ବାଃ! ଶଲା ଗୁଟେ ଦିନ ଭିତରେ କାଁଟା ଖେଲ ରେ, ଯେ ଏନ୍ତି କରି ପୁରା ତାଜା ହେଇଗଲ ନା, ଗୁଟେ ଦିନ ଭିତରେ ତୋର ଗଲସ୍ତ ଆର୍ ତୋର ଫଟାଫଟ ହେଇଗଲା। ବାଃ, ଏନ୍ତି ତ ଦେଶକେ ସୁଧରି ଦେତ ନା ବାପା ଦୁଇଟା। ବାପା କାଳ ନାଳ, କେଲ୍ ତ ବାପା ସାହିତ୍ୟର ମା ବହେନ କକା ବଡ଼ମା ଏକବାର ଦେଲ। ଏଜ୍ ଆମେ ଗଣିତ ପଢ଼ମୁ, ଯେନ୍ଟା କି ପୁରା ବହୁତ ଜରୁରୀ ତମର ଦୁଇଟାର ଲାଗି। ଅଙ୍କ କଷାକୁଷି, କେନ୍ତା କରି ତମେ କଷି ଜାନିଛ ବାପା ଗଣିତକେ, ସେ ବିଷୟ ନା ଆଜି ଆମେ ପଢ଼ମୁ। ସବୁଠାନୁ ଇଜି, 2 କପ୍ ପଣକିଆ, 2 କପ୍ ପଣକିଆକେ ତମେ ଦୁଇଟା କହ, ମିଲିମିଶି କର ମାଟି କୁଟି କର, 2 କପ୍ ପଣକିଆ କହ। କିଏ କେନ୍ତା କହୁଛ କହ। 2 ଏକେ 2, ତୁଇ ହେବୁ ମୋ ଦୁଇ। 2 ଦୁଣେ 13, ତମର ବହେନକେ ବୁଲେଇ ନେବି କମଲା ବେଲ। 2 ତିରି 6, ତୋର ବହେନ ହେବା ଆମ ଘରର ବହ। 2 ଚଉ 8, ମିଲି ପଡ଼ଲା ପାତା। 2 ପଞ୍ଚା 10, ମୁଇଁ ପକୋଡ଼ା ହେଲେ ତୋର ବହେନ ଚିଲି ସସ୍। ଏ, ଅଲଖ ମା ଲକ୍ଷ୍ମୀ ଛଡ଼ା ଦୁଇଟା ପିଲା, କେନ୍ଟା ମାନେ କରୁଛ ଗୋ? ମୁଇଁ ତୋକେ ବେଲି 2 କପ୍ ପଣକିଆ କହ। ତୁଇ ତ ମୋକେ କହୁଥିଲୁ ଠିକ୍ ଅଛେ, ଲାଷ୍ଟକେ ମୋର୍ ବହେନକେ ଗା, ଇ ଘରୁନ ଘିଚି ନେବି, ଇ କମଲା ବେର ଧାଇଁ ଦେବି, ହେ ତ ବୋଲଛେ ଯେ କାଁଟା ଛାନି ପକାବା କେ, କାଁଟା ଛାନି ପକାବୁ? ମୋର୍ ବହେନକେ ତୁଇ କାଁଟା ଭାବଲୁ, ଚିଲି ସସ୍, ପକୋଡ଼ା, ମୋର୍ ବହେନ, ମୋକେ କାଁଟା କରିଛ, ସନପାପଡ଼ି କି କାଁଟା, କଚୋରି? ନି ହେଲା, ପିଲା ଦିନା ଜନମ ହେଲେ ବାପା ଦୁଇଟା କାଲ ନାଲ ଯେନ୍ତା ନା ପାଇଲେ ଏମିତି କାମ। ତମର ଦୁଇଟାକେ ନି ନା, ବତରା ତମର ଦୁଇଟା, ଏ, ଅଲଖ ମା ପିଲା ଦୁଇଟା, ନାଇଁ, ନାଇଁ, ତମର ଦୁଇଟା ଲାଷ୍ଟ ଥର, ଏ, ଇ ଲାଷ୍ଟ ଥର କେନ୍ତି ବିକି କରି ଖାଇଦେଲ। ଏ, ତୁଇ କେନ୍ଟା ବୋଲଛୁ? ମୋର୍ ବହେନକେ କେଁ ବୋଲବୁ? ମୋକେ ଯଦି ଗୁରୁ ବୋଲଛୁ, ତାକେ ଗୁରୁ ମା ବୋଲବୁ, ଗୁରୁ ବହେନ ବୋଲବୁ, ଗୁରୁ ବହେନ ନି ସେ। ଏ ଭଞ୍ଜା, କେ ରେ ଭଞ୍ଜା? ଗୁରୁ ମାସି ବୋଲବୁ ମୋର୍ ବହେନକେ। ଏ, ତୁଇ କାଁ? ତୁମ ପର, ତୁମ ପର, ଚାଲ, ଚାଲ, ଚାଲ। ଶଲା, ତାକେ ପୋଟାଲି କରି ଧରିଛେ, ଧାନ ବୋରା କେଁ? ହେଁ? ତାକେ ଧରୁଛୁ ଯେ ତୁଇ। ତୁମ ପର କରି ବସିଥ। ନେକ୍ସଟ କୋଶ୍ଚିନ୍ ନା ଯଦି ଏମିତି ବୀରଭଙ୍ଗୀ କଲ, ତ ଟୁଣକେ ଛିଲି ଦେବି, ଆର୍ ତୋକେ ଇ ଚୁଟିକେ କାଟି ଦେବି, ଜାଣିଛୁ? ଏ ଭଞ୍ଜା, ଏ ଭଞ୍ଜା, ଏ ଭଞ୍ଜା। ଗଣିତର କେଁଟା କହୁଛୁ କା? ପଣକିଆ କହ ବେଲେ ଯେ ସେ ମୋର୍ ମୁଡ୍ ଖରାପ ହେଇଗଲା। ଗୋଟେ କାମ କରୁ, ଆମେ ଟିକେ ଇତିହାସ ବାଡ଼େ ଯାଉଁ। ତମର ତ ଗଣିତ ନି ହୁଏ ନା ପଡ଼ଲା, ତ 14 ପୁରୁଷ ନା ନି ହୁଏ ନା, ଗଣି ଗୋଟେ ନି ଜାଣୁଛୁ, 2 କପ୍ ପଣକିଆ। ଇତିହାସ ପଢ଼ମା ବାପା, ତମେ ଦୁଇଟା ଜାନିଛ ପର ଲାଗୁଛେ, ଇତିହାସ ନା ଖୁବ୍ ଜ୍ଞାନ ଦୁଇଟା ଥିବା, ହିଷ୍ଟ୍ରି ଦୁଇଟା ତ ଆରୁ। କର ଗୁଟି ଇତିହାସ ତ ଫଟାଫଟ, ଫଟାଫଟ, ଫଟାଫଟ ଘିଚି ଆନଛି ନା ଇତିହାସ। ଇଟା ଲାଲେ ଇତିହାସ, ଇଟା ଭୂଗୋଳ ଧରୁଛେ। ମୁଇଁ ଜାନି ଗଲି ନା ବାପା, ତମର ଅଗାଧ ପାଣ୍ଡିତ୍ୟ ଅଛି, ଇତିହାସ ଭୂଗୋଳ ବେଲେ ପୁରା ପିଇ ଦେଲ ନା, ପୁରା ବାଟି କରି। ହଁ, ବାପା କାଳ, ତୁଇ କହ, ଆମର ଭାରତକେ ଇଂରେଜ ସରକାର କେବେ ଆସିଥିଲେ ବାପା, ଆର୍ କେବେ ଯାଇଥିଲେ? 23 ପୃଷ୍ଠା ନେ ଆସିଥିଲେ, ଆଜ 46 ପଇସା ନେ ପଲାଲେ। ଏ ଗଲ। ଆନି ନା। କାଇଁ ଗଲେ? ଡଗରା, ଆ ଡଗରା, ଆରେ ଚିରି ଫାରି କର ଡଗରା। ଶଲା ତୋକେ ବେଲି ଯେ ମୁଇଁ ମସିହା ନେ କେତେ ଆଇଥିଲେ, ତୁଇ କେତେ ପେଜ ନେ ଅଛେ ମୋକେ କହେବୁ ହେଟା। 23 ପୃଷ୍ଠା ଅଛେ ବୋଲିକରି କହେବୁ। ଇତିହାସ ବି ବେଲେ ତମକେ ଟୋଟାଲ ଜଣା ନି ନା। ଓ ବାପା ନଳ, ଇ କାଲ ତ ଖେଚଡ଼ିଆ ହେଇଗଲା। ତୁଇ ବାପା ଗୁଟେ ମୋର ବ୍ରିଲିଏଣ୍ଟ ଷ୍ଟୁଡେଣ୍ଟ। ତୁଇ କହ ବାପା, ତାନାଜୀ କିଏ ଥିଲେ? ଗୁରୁଜୀ, ତାନାଜୀ ଗୋଟେ ମାନେ ଥିଲେ, ବିମଲ ପାନ ମସଲା ଗେଫୁଥିଲେ, କାଜଲ ତେଲିଆ ଥିଲେ। ତାନାଜୀ ଗୋଟେ ମାନେ ଥିଲେ, ମୁଇଁ ଗୋଟେ ମାଷ୍ଟର ଏ, ମୋର୍ ହାତେ ଗୋଟେ ବାଡ଼ି ଅଛେ, ଆର୍ ତୋର୍ ପିଠିକେ ବତରାବି। ତମର ଦୁଇ ଜଣଙ୍କ ଶାନ୍ତି ନେବା ବାକେ ନିଜେ ନାକେ। ଶଲା ତାନାଜୀ ହେନ୍ତାଲେ ବିମଲ ଖୁସିଲା। ତୁଇ ଦେଖି ଯାଇଥିଲୁ ବନି। ଜମ୍ ମାରୁଛୁ। ତୁଇ କାଁ ଜମ୍ ମାରୁଛୁ? ହେଁ? ବସ୍, ତୁମର ବସ୍। ଶଲା ତୋର ପୃଷ୍ଠା ଇଏ ଭଞ୍ଜା, ଇଏ ଭଞ୍ଜା, ଇଏ ଭଞ୍ଜା, ଇଏ ଭଞ୍ଜା। ଢିଲା ହେଇଯାଇଛେ। ଶଲା ଦୁଇଟା, ତମର ଦୁଇଟାକେ ଯେତେ ମାରିଦେଲେ ବି କମ୍ ଏକା, ତମେ ମୋକେ ବୟା କରିଦେବ ନା କେତେ ଦିନ ଭିତରେ। ଇତିହାସ ଆମେ ଜାନି ଯାଇଛୁ ନା ବୁଝଛ। ସେ ଗୋଟେ ମୋର ଗଲସ୍ତ, ତୁଇ ଗୋଟେ କଣ୍ଠସ୍ଥ ବୁଝଛୁ, କାଁଟେ ଜାଣିଛୁ? କିଛି ନି ଜାନା, ଏକ ଅକ୍ଷର ଜଣା ନି। ଠିକ୍ ଅଛେ, ଏବେ ଆମେ ବିଦେଶୀ ଭାଷା ବିଷୟରେ କଥାବାର୍ତ୍ତା ହେମା, ହେଲା? ଓଡ଼ିଆରେ ମୁଇଁ ତମକେ ପଚାରବି, ତମେ ଇଂଲିଶରେ ମୋକେ ଟ୍ରାନ୍ସଲେସନ କରି କରି କହେବ। ବାପା ନଳ, ତୁଇ କହ ତ, ଆମେ ବର୍ତ୍ତମାନ ଥନଟ ଗ୍ରାମରେ ଅଛୁ, ଏଟାକେ ଇଂଲିଶରେ ଟ୍ରାନ୍ସଲେଟ କର, ଜଲଦି କର। They are that is you cannot stay. Yes. They are that is ତୋର ମନ ଆରୁ ଯେଟା ଗୋଟେ ଯେନ୍ତି ଯୋଡ଼ି ଦେଲେ ହେଲା ଆରୁ। ତୁଇ ୟାର ପାଠ ସାଠ ନି ପଢ଼, ତୁଇ ତ ଗୋଟେ ଟ୍ରାନ୍ସଲେସନ ନୂଆ ବହି ଲେଖବୁ ନା କା? ହେଁ? ବାପା କାଳ, ତୁଇ କହ, ଆମ ଗାଁର ରାଧାକୃଷ୍ଣ ମନ୍ଦିର ବିଶ୍ୱ ପ୍ରସିଦ୍ଧ। ଏଟାକେ କହ, ଇଂଲିଶରେ ଟ୍ରାନ୍ସଲେଟ କର। କହିଲେ ଯେ, ଖୁବ୍ ଇଜି କ୍ୱେଶ୍ଚିନ୍। କହିବି, you, me, Radhakrishna, both are world famous lover. ମୋକେ, ଏ ବାପା, 10 ଟଙ୍କାର ମୂଷା ମରା ଆନର ଦି ଦିଅ, ମୁଇଁ ମରି ଯାଏସି ନା। ଇ ଇଂଲିଶ ଶୁନବାର ଆଗରୁ ମୁଇଁ କାଁ ଯେ ଚିହ୍ନବି ତାରୁ? ହେ କା ତୋକେ ରାଧାକୃଷ୍ଣ ବିଶ୍ୱ ପ୍ରସିଦ୍ଧ ବେଲେ ତୁଇ ୱାର୍ଲଡ ଫେମସ ଲଭର ମୁଇଁ ତୋକେ ପଚାରଲି। ହେଁ? ଠିକ୍ ଆଉ। ମାଷ୍ଟର ଦେଖନୁ ବୋକା ଦାଢ଼ି ଭଲା ରଖିଛେ। ଏଟା ଏଇଟା କିଛି ନି ଜାନେ। ଏଟା ଗୋଟେ କ୍ୱେଶ୍ଚିନ୍ ପଚରି ଦେମୁ। ଡେଣା କରିଦେ। ପୁରା ଗୁଟୁ ମୁଟୁ କରିଦେମୁ ନା। ହେଲା। ଗୁରୁଜୀ, ତମକେ ଗୋଟେ ପ୍ରଶ୍ନ ପଚରାମୁ। ଓ, କ୍ୱେଶ୍ଚିନ୍ ପଚାରବ? ବା, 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 କେଡ଼େ ବଢ଼ିଆ କଥା ଗୋଟେ କଲ। ପଚାର ବାପା, ମୁଇଁ ପୁରା ଜ୍ଞାନର ଭଣ୍ଡାର, ଯାହା ପଚାର, ପୁରା ତାଙ୍କୁ ବ୍ରିଫଲି ଆନ୍ସର ଦେ। ପଚାର, ପଚାର, ଜଲଦି ପଚାର। ଗୁରୁଜୀ, ଜଙ୍ଗଲ ଗୋଟେ ଥିଲା, ଏଥି ନା ହାତୀ ପଟେ ଥିଲା। ନାଇଁ ରେ, କାଣା ଥିଲା? ହଁ, ଥିଲା। ଥିଲା, ହାତୀ ପଟେ ଥିଲା। ତାର ସାମନା ନେ ଏକ ଦର୍ଜନ କଦଲୀ ପଡ଼ି ରହେଲା, ପଡ଼ି ରହେଲା। ତ ହାତୀ କଦଲୀକେ କାଏଁ ନି ଖାଇ? ଢେଣା ହେଇଯିବ। ହାତୀ ପଟେ ଥିଲା, ତାର ସାମନାରେ କଦଲୀ ଥିଲା। ହାତୀ କଦଲୀକେ କାଏଁ ଯେ ନି ଖାଇ? କାଏଁ ଯେ ନି ଖାଇ ଥିବି? ହାତୀ ତ କଦଲୀ ଖାଏସି କେନ୍ତା? କଦଲୀ ନି ଖାଇ ବେଲେ ବାପା ପେଟ୍ ପୁଟା ଖରାପ ଥିବା କି କାଣା ଥିବା ଆରୁ? ନି ଜାନେ ବାପା, କହ କାଣା ଖେଲା ଯେ? କଦଲୀ ପ୍ଲାଷ୍ଟିକରଟା ଥିଲା। ଆରେ କାଳ, ଇଟା କିଛି ଜାନିଛି? କିଛି ନି ଜାନେ, ମାଷ୍ଟର ଆମକେ ପଢ଼ି ଆଇଛି କି? ଇଟା ଲୋକ ଆମେ ଗୋଟେ କ୍ୱେଶ୍ଚିନ୍ ଢାଳା ହେଇଗଲା। ଇଟା ଲୋକ ପଢ଼ମୁ ଆମେ। ତୁ ଉଠା। ପିଲା ଦିରା ଏଲେ, ବକ୍ ବକ୍ କଲେ, ବକ୍ ବକ୍ କଲେ, ପଲାଲେ। ମାଷ୍ଟରର ଭ୍ୟାଲୁ ଖଣେ ବି ନି ରଖଲେ। ବେଲେ ମୁଇଁ ଗୋଟେ କାଁଟା, ମୁଇଁ ଗୋଟେ କଣ୍ଢେଇ, ମୁଇଁ ଗୋଟେ ତାସ୍, ମୋକେ ଖେଲୁଛନ୍ ଆର୍ ଇଟା ପଲୁଛନ୍। ବେଲେ 2 ମାସର ମୋର୍ ପଇସା ତ ଗଲା, ଦୁଇଟା ମୋର୍ ଟିଉସନ ପିଲା ଗଲେ, ମୁଇଁ ଇଟା ବାଡ଼ି ଖଣେ ଧରିଛେଁ ବସିଛେଁ। ମୁଇଁ କାହାକେ ପଢ଼ାବି ଏବେ? ମୁଇଁ କାହାକେ ପଢ଼ାବି? ଗଛକେ, ପବନକେ କି ଆକାଶକେ ପଢ଼ାବି? ବାପା, ମୋକେ ପିଲା ଦିଅ, ପିଲା ନି ଦେଲେ ମୁଇଁ ମରିଯିବି। ମୋର୍ ପିଲା ଛୁଆ ଏବେ କେନ୍ତା ଚଲବେ? ପିଲା ପଲାଲେ। ମୋର୍ ମେଜି ପଢ଼ି ନେ ପିଟବା ଏବେ। ଏ ମା, ମୋକେ ପିଲା ଆନି ଦିଅ, ମୋକେ ପିଲା ଦିଅ।